ଆପଣମାନେ ଜାନିଛନ୍ କେଁ କି ମଚ୍ଛର ଲୋକ୍ ଜାନିକରି ଚାବ୍ସି? ତ ଭାବୁଥିବେ କି ଆପଣମାନେ, "ये कैसे हो सकता है भाई?" ତ ଆପଣମାନେ ଭିଡ଼ ଭିତରେ ଅର୍ ନିଜର ସାଙ୍ଗମାନଙ୍କର ସାଙ୍ଗେ ବସିଥିଲେ ବହୁତ ଥର ଦେଖିଥିବେ କି ମଚ୍ଛର କାହାକେ କମ୍ ଚାବ୍ସି ତ କାହାକେ ବେଶୀ। ତ ଇତାର ରିଜନଟା କାଣା କେବେ ଭାବିଛନ୍ କେଁ? ଯଦି ଭାବିଛନ୍ ବେଲେ ଧ୍ୟାନ ନି ଦେଇଥିବେ ମୋର୍ ହିସାବେ। ତ ଭାଇ ଲୋକ୍, ଏନ୍ତା ଜିନିଷ ମାନକୁ କେବେ ଅନଦେଖା ନି କରବ। ଏକ୍ଜାମ୍ପଲ, କଣ୍ଟିଆ ବେଚୁର ବେଶୀ ବିଷ ବୋଲସନ୍। ଆପଣମାନେ ତ ଜାନିଛନ୍, ଗୁଟେ ଛୋଟିଆ ମଚ୍ଛର ମଣିଷର ଜୀବନ ନେଇ ଯାଏସି। ଟପିକ କାଣା ଥିଲା କି? କାହାକେ ବେଶୀ, ହଁ, କାହାକେ ବେଶୀ ଚାବ୍ସି ତ କାହାକେ କମ୍। ତ ଇତାର ରିଜନଟା ହେଲା, ଆମେ ତ ଜାନିଛୁ କି ଆମର୍ ବ୍ଲଡରେ ପ୍ରୋଟିନ ରହେସି, ଆଉ ଖାସ କରି ଓ ବ୍ଲଡ ଗ୍ରୁପରେ ବହୁତ ରହେସି ବାକି ବ୍ଲଡ ଗ୍ରୁପ ଅପେକ୍ଷା। ତ ସେଥିର୍ ଲାଗି ଓ ବ୍ଲଡ ଗ୍ରୁପ ବାଲେକେ ବହୁତ ମଚ୍ଛର ଚାବ୍ସି ଏ ବ୍ଲଡ ଗ୍ରୁପ ଅପେକ୍ଷା। ହଁ, ଆଉ ଗୁଟେ କଥା, ବି ବ୍ଲଡ ଗ୍ରୁପ ଯାହାଟା ଥିସି, ସେମାନଙ୍କୁ ଦେଖିଥିବେ କି ମଚ୍ଛର ବହୁତ କମ୍ ପରିମାଣରେ ଚାବ୍ସନ୍। ଇଟା ତ ଗଲା ବ୍ଲଡ ଗ୍ରୁପ, ହେଲା ଆଉ କିଛି ରିଜନ ଅଛେ ମଚ୍ଛର ଆକର୍ଷିତ ହେବାର। ନମ୍ବର 1, ପସିନା। ପସିନା ମାନେ ଗହଦାର ଗନ୍ଧରେ ବି ମଚ୍ଛର ମାନେ ଆକର୍ଷିତ ହେସନ୍। ଆଉ ଯେନ୍ ମାନକୁ ବେଶୀ ଗହଦିସି ତ ସେମାନକୁ ବହୁତ ପରିମାଣରେ ମଚ୍ଛର ଚାବସନ୍। କାଁ ହେଲା ଯେ କି ଗହଦାରେ ଲ୍ୟାକ୍ଟିକ ଏସିଡ, ୟୁରିକ ଏସିଡ ଆଉ ଏମୋନିଆ ଭଳିଆ ତତ୍ତ୍ୱ ମାନେ ରହେସି। ଆଉ ଏନ୍ତା ଜିନିଷରେ ମଚ୍ଛର ମାନେ ବହୁତ ଆକର୍ଷିତ ହେସନ୍। ନମ୍ବର 2, କଲର। ମଚ୍ଛର ମାନକର୍ ନେ ଅବଜେକ୍ଟକେ ଦେଖିକରି ରଙ୍ଗ ଚିହ୍ନବାର କେପାସିଟି ଥିସି, ଯେନ୍ତା କି ଲାଲ, ନିଲିଆ, ବାଇଗଣୀ ଆଉ କଲା ରଙ୍ଗ। ତ ଇ ସବୁ ରଙ୍ଗକେ ମଚ୍ଛର ମାନେ ଆରାମ ସେ ଚିହ୍ନି ପାରସନ୍। ଯେନ୍ ମାନେ ଇଟା ଲଗେଇଥିବେ ତ ଭାଇ ପୁରା ନି କହେନ ଛାଡ଼। ନମ୍ବର 3, ବିୟର। ହଁ, ତମେ ଠିକ୍ ଭାବିଛ, ପିଇବାର ବିୟର ଏକା। ତ ବିୟର ଯେନ୍ ମାନେ ବେଶୀ ପିଇସନ୍ ତ ସେମାନଙ୍କୁ ବହୁତ ମଚ୍ଛର ଚାବସି। କାଏଁଥି ଲାଗି ବେଲେ ବିୟର ପିଇଲେ ତାକର ବଡିରେ ଇଥେନଲର ମାତ୍ରା ବଢ଼ି ଯାଏସି। ଆଉ ଇଥେନଲଟା ମଚ୍ଛର ମାନଙ୍କୁ ବେଶୀ ଆକର୍ଷିତ କରସି। ତ ଆଜିର ଭିଡିଓଟା ଏତ୍କି ଏ। ନିଜେ ସଫା ସୁତରା ରହୁନ୍ ଆଉର୍ ନିଜର ଏରିଆକେ ବି ସଫା କରୁନ୍। ସିଜନ ତ ପଲେଇ ଆସଲାନ ମଚ୍ଛରର। ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାକେ ନି ଭୁଲବେ, ତାର ସାଙ୍ଗେ ସାଙ୍ଗେ ସବସ୍କ୍ରାଇବ ବି କରିଦେଇଥିବେ। And thanks for watching.